ସମସ୍ତଙ୍କୁ ମୋର୍ ଜୁହାର୍। ଆଏଜ୍ ଆମେ କଥା ହେମା ଜିଓ ମାର୍ଟ ବିଷୟରେ। ପହେଲା ଆମେ ଦେଖମା ଯେ ଜିଓ ମାର୍ଟ କାଣା। ଆମାଜନ୍ ଆଉ ଫ୍ଲିପକାର୍ଟ ଲେଖେ ଜିଓ ମାର୍ଟ ବି ଗୁଟେ ଅନଲାଇନ୍ ସାମାନ ମଗାବାର କମ୍ପାନୀ ଏ। ଜିଓ ମାର୍ଟ ଥି ବି ଆମେ ଆମାଜନ୍, ଫ୍ଲିପକାର୍ଟ ଲେଖେ ସାମାନ ମଗେଇ ପାରମା। ତାରପରେ ଆମେ ଦେଖମା ଯେ ଆମାଜନ୍, ଫ୍ଲିପକାର୍ଟ ଠୁ କାଣା ଅଲଗା ଅଛେ ଜିଓ ମାର୍ଟ ଥି। ପହଲା ଜିନିଷ୍ ତ ଆମେ ଜିଓ ମାର୍ଟ ଥି, ଜିଓ ମାର୍ଟର ଆପ୍ ଡାଉନଲୋଡ୍ କରବାକେ ନାଇଁ ପଡ଼େ। ଆମେ ହ୍ୱାଟ୍ସଆପ୍ ଆଉ ଫେସବୁକ୍ ଯେନ୍ଟା କି ଆମେ ସବୁବେଲେ ୟୁଜ୍ କରସୁଁ, ସେଥିରେ ଆମେ ସାମାନ ଅର୍ଡ଼ର କରି ପାରମା। ଯେତେ ଟଙ୍କାର ସାମାନ ବି କାଏଁଯେ ନି ହେଇଥାଉ, 5 ଟଙ୍କା କି 50,000 ଟଙ୍କା, ସବୁ ଫ୍ରି ଡେଲିଭରି। ଜିଓ ମାର୍ଟ ଥି ଲୋକାଲ୍ ଦୁକାନ ମାନେ ବି କନେକ୍ଟେଡ୍ ଅଛନ୍। ଆଉ ଇଥି ଆମକୁ କଷ୍ଟମର ମାନଙ୍କୁ କାଣା ଫାଇଦା ଦେବା ଜିଓ ମାର୍ଟ ଥି? ଇଥି ଯଦି ଆମେ ଘିନ୍ମା ବେଲେ ଆମର୍ କାଣା ଫାଇଦା? କେନ୍ସି ବି ସାମାନ, ଜିଓ ମାର୍ଟ ଥି କେନ୍ସି ବି ସାମାନ ଆମେ ଯେନ୍ଟା ଘିନୁଛୁଁ, ସେ ସାମାନରେ ଯେତେ ଟଙ୍କା ଲେଖା ହେଇଥିସି, ତାର୍ 5% ଡିସକାଉଣ୍ଟ ମିଲବା ଜିଓ ମାର୍ଟ ଥି। ମନେକର ଆମେ 100 ଟଙ୍କିଆ ତେଲ୍ ପ୍ୟାକେଟ୍ଟେ ଘିନ୍ଲା ବେଲେ ଇଟା ଆମକୁ ମିଲବା 95 ଟଙ୍କା ଥି, ଯେନ୍ଟା କି ଆମକୁ ନର୍ମାଲ୍ ଦୁକାନେ 100 ଟଙ୍କାରେ ମିଲସି, ସେଟା ଆମେ ଜିଓ ମାର୍ଟ ଥି ମଗାଲେ 95 ଟଙ୍କା ଥି ମିଲବା। ଏଖେନ୍ ଦେଖମା ଯେ ଜିଓ ମାର୍ଟ କାମ୍ କେନ୍ତା କରସି। ପହଲା ଆମେ ଅର୍ଡ଼ର ଦେମା, ଚାହେ ହ୍ୱାଟ୍ସଆପ୍ରେ ଦଉଁ କି ଫେସବୁକ୍ରେ ଦଉଁ। ତାରପରେ ଆମର୍ ବିଲ୍ ଆଏବା ମୋବାଇଲରେ, ହ୍ୱାଟ୍ସଆପ୍ କି ଫେସବୁକ୍ରେ। ତାରପରେ ଆମକୁ ଡେଲିଭରି ମିଲିଯିବା ବହୁତ ଜଲ୍ଦି, କାଏଁଯେ କି ଲୋକାଲ୍ ଦୁକାନ ଗୁରା ଜିଓ ମାର୍ଟ ଥି କନେକ୍ଟେଡ୍ ଅଛନ୍, ମାନେ ବହୁତ ଜଲ୍ଦି ଆମକୁ ଡେଲିଭରି ବି ମିଲିଯିବା। ଆଉ ପେମେଣ୍ଟ ଆମେ ଯେନ୍ତା ଚାହେମା ସେନ୍ତା କରିପାରମା, ଚାହେ ଜିଓ ମନିରେ କରୁଁ କି ଦୁସରା କେନ୍ସି ବି ଆପ୍ରେ କରୁଁ। ଆଖର୍ ପାଖର୍ ଦୁକାନ ମାନେ ଯେନ୍ଟା ଅଛନ୍, ମ୍ୟାକ୍ସିମମ୍ ସବୁ ଜିଓ ମାର୍ଟ ଥି କନେକ୍ଟ ହେଇସାରିଛନ୍, ତ ଆମକୁ ବହୁତ ଜଲ୍ଦି ସାମାନ ମିଲିଯିବା। ଯଦି ବି ଆଖେ ପାଖେ ଦୁକାନ ନିନ, ତାହେଲେ ରିଲାଏନ୍ସ ରିଟେଲ୍ ନି ହେଲେ ରିଲାଏନ୍ସ ସ୍ମାର୍ଟ ବାଲେ ଡେଲିଭରି କରିକରି ଯିବେ। ଏଖେନ୍ ତକ୍ ଜିଓ ମାର୍ଟ କେନ୍ କେନେ ଖୁଲିଛେ? ଏଖେନ୍ ତକ୍ ଜିଓ ମାର୍ଟ ଖାଲି ମୁମ୍ବାଇ ଥି ଖୁଲିଛେ, ଯେନେ କି 6000 ଦୁକାନ ବାଲେ ତାର୍ ସାଙ୍ଗେ କନେକ୍ଟ ହେଇଛନ୍। ଆଉ ଇ ଲକଡାଉନ୍ ଟାଇମ୍ରେ ବି ସେମାନେ ପ୍ରଫିଟ୍ରେ ରହେଲେ ଦୁକାନ ବାଲେ, ମାନେ ଜିଓ ମାର୍ଟ ସକ୍ସେସଫୁଲି ଖୁଲି ଯାଇଛେ। ବହୁତ ଜଲ୍ଦି ପୁରା ଇଣ୍ଡିଆ ସାରା 200ଟା ସିଟିରେ ଜିଓ ମାର୍ଟ ଆସିଯିବା। ଆଉ ଆମାଜନ୍ ଆଉ ଫ୍ଲିପକାର୍ଟ ଠୁ ବି ବହୁତ ଭଲ୍ ହେବା ବୋଲି ଏକ୍ସପର୍ଟ ମାନେ କହିଛନ୍। ଆଉ ଏଥି ଅମ୍ବାନୀର କାଣା ପ୍ରଫିଟ୍ ହେବା? ହେଟା ଜାନବାର ଅଛି ବେଲେ କମେଣ୍ଟ କର, ନେକ୍ସଟ ଭିଡିଓରେ ପକ୍କା ବତାମା ତାର୍ ବିଷୟରେ। ତ ଆଜ୍ ଯିବାର ଆଗରୁ ଗୁଟେ ପ୍ରଶ୍ନ ଯୋଡ଼ି କରି ଯାଉଛେଁ। ପୁରା ଦୁନିଆ ଥି କେତେ ଲୋକ୍ ଅଛନ୍ ଯିଏ କି ସମ୍ବଲପୁରୀ କଥା ଲାଗସନ୍? କମେଣ୍ଟରେ ଲେଖିକରି ବତା।